ଯେ ନନି ଲୋ। କାଁ କଲି ଲୋ? ଆହା, ଯିମା ନ ଲୋ ବନି। ସତେ ଲୋ। ଆହା, କେତେ କାମ କରବାର ଅଛେ ଲୋ ନନି। ହଏ, ହଏ। ଯାଇ ଫୁଲରେ, ଯାଇ ଫୁଲ ଚୈତ ଫୁଟିଲା ମଲ୍ଲୀ, ଚୈତ ଫୁଟିଲା ମଲ୍ଲୀ। ଯାଇ ଫୁଲରେ, ଯାଇ ଫୁଲ ଚୈତ ଫୁଟିଲା ମଲ୍ଲୀ, ଚୈତ ଫୁଟିଲା ମଲ୍ଲୀ। ରାଧା ବାନ୍ଧି ଆମେ ଯାଉଛୁଁ ଚାଲି, ନଣନ୍ଦ ଭାଉଜ ଯାଉଛୁଁ ଚାଲି, ଯାଉଛୁଁ ଚାଲି। ସଜେ ବଳଦେବ ହୁଲହୁଲି, ସଜେ ବଳଦେବ ହୁଲହୁଲି ଗୋ ମା କରୁଛୁଁ ଅଲି। ତାଙ୍କୁ ସାହା ହେବେ ବନମାଳୀ, ତାଙ୍କୁ ସାହା ହେବେ ବନମାଳୀ ଗୋ ମା କରୁଛୁଁ ଅଲି। ଲୁହାଟା ନିଜେ ନିଜେ ବି ହେସି। ଯେ ବନି ଲୋ, ଏ ବନି, ଭାଙ୍ଗ ଗୁଡ଼ାଖୁ ମା ମାନେ ଚୁଟିଛନ୍। ଜାନୁଛ କେନ୍ତା ଥଣ୍ଡା ଶୀତ ହଉଛେ, ହେଥିଲାଗି ହୁଲାହୁଲି ଟେ ଦେବାର୍ ଲାଗି ତାକୁ ବହୁତ କଷ୍ଟ ଲାଗୁଛେ ଲୋ ନନି। କଟିଗଲା, ଥରି ଯାଉଛେ ନା ଗୋ। ଯେ ନନି ଲୋ, ଯାଇ ଫୁଲରେ, ଯାଇ ଫୁଲ ଧୁଆ ବେଟିଆର କଲା, ଧୁଆ ବେଟିଆର କଲା। ଯାଇ ଫୁଲରେ, ଯାଇ ଫୁଲ ଧୁଆ ବେଟିଆର କଲା, ଧୁଆ ବେଟିଆର କଲା। ତୁମର ହରି ବୋଲ ନାଇଁ ଶୁଭିଲା, ତୁମର ହରି ବୋଲ ନାଇଁ ଶୁଭିଲା, ନାଇଁ ଶୁଭିଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା, ଏବେ ଆସିବେ ଶ୍ରୀକୃଷ୍ଣ ପିଲା, ହୋ ଲୀଳା ଆରମ୍ଭ ହେଲା, ହଏ ହୋ ଲୀଳା ଆରମ୍ଭ ହେଲା। ଦୁର୍ଗା ଦେବୀ, ସୁରେଶ୍ୱରୀ, ମାହେଶ୍ୱରୀ, ବଟ ପଦ ଆସେ ଘନ ଘନ। ସୁରେଶ୍ୱରୀ ଗୋ ମାହେଶ୍ୱରୀ, ମା ଭଗବତୀ, ସରସ୍ୱତୀ, ମା ପାର୍ବତୀ ଗୋ, ବଟ ପଦ ଆସେ ଘନ ଘନ। ତାହେଲେ ମା ଆମର୍ ଡାକ୍ ଶୁନଲେ ଭାଇ। ମା କେନ ଶୁନଲେ ରେ ପିଲା? ଏ ବାବୁ, ମା ଆମର୍ ଡାକ୍ ତ ତାର୍ କାନ୍ ତଲକେ ନି ଶୁଭବାର୍, ହଁ। ଆର୍ ମା କେନ୍ ଶୁନିଥିବେ? ହଇ! ମୁହଁ ଟିକେ ଦେଖୁନ୍ ତ। ବାବୁରେ, ଗୁଟେ କଥା ଅଛେ, ସନ୍ତ କବି ଭୀମ ଭୋଇ ପଦେ ଲେଖିଛନ୍। କାଁ ବୋଲେ? କାଁ ବୋଲେ ଲେଖିଛନ୍ ଜାନିଛ ବାବୁରେ? କହିଲେ ପିଲା। ଆରେ ମାତାଙ୍କୁ ସେବିଲେ ସିନା ପିତା ଭେଟ ପାଇ। ଅନାଦି ଦରିଆ ହେଲେ ଆଦି ଦିଏ ଖାଇ। ଯଦି ମାକେ ଯଦି ଭାବ ଭକ୍ତି ଟିକିରି ଯଦି ରଖିଥିବୁ ବୋଲେ ବାବୁରେ, ହଁ। ବାପାର କୌଣସି ଅଭାବ ନାଇଁ ହୁଅ। ଗୁଟେ କଥା ଅଛେ। ହଁ, ହଁ, ହଁ। କାଣା ଅଛେ ଜାନିଛ ବାବୁରେ? କାଣା ଅଛେ? ସେ ମା ସୁରେଶ୍ୱରୀ, ସେ ମା ମାହେଶ୍ୱରୀଙ୍କର ପାଦ ଚରଣେ ବାବୁରେ ଶରଣାଗତ ହେଇକରି ବାବୁରେ। ହଁ, ହଁ, ହଁ। ଆଗକେ ଟିକେ ଯିବା ଲାଗି ପଡବା। ଓଏ! ତାହେଲେ ବାବୁରେ, ଯିମା ତ ବାବୁରେ? ଯିମା ପିଲା। ହେଲେ ଗୁଟେ କଥା ବାବୁରେ। ଯେ। ତାହେଲେ ମାକେ ଟିକେ ଭାବ ଭକ୍ତି ଟିକେ ଡାକବା ଲାଗି ପଡବା। ହଁ, ହଁ, ହଁ। ତେଣୁକରି ବାବୁରେ, ଓଏ! ଯିମା ବାବୁରେ। ହଁ, ପିଲା। ଆଗୋ ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ, ଜୁହାର କରୁଛେ ମା ମାହେଶ୍ୱରୀ ଗୋ, ମତେ ମା କର କରୁଣା କରିଥା। ଆଗୋ ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ, ଜୁହାର କରୁଛେ ମା ମାହେଶ୍ୱରୀ। ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ, ଜୁହାର କରୁଛେ ମା ମାହେଶ୍ୱରୀ ଗୋ, ମତେ ମା ତୋର କରୁଣା କରିଥା। ମାଗୋ, ମାଗୋ, ମାଗୋ। ବାବୁ ଅମ୍ବାଳିକା। ଆଦି ଶକ୍ତି ସ୍ୱରୂପୀ ଗୋ, ତୁଇ ଆଦି ବାଳିକା। ନଡ଼ିଆ ମାରୁଛେଁ ମା ସୁରେଶ୍ୱରୀ, ଜୁହାର କରୁଛେଁ ମା ମହେଶ୍ୱରୀ ଗୋ, ମତେ ମା ତୋର କରୁଣା କରିଥା। ନଡ଼ିଆ ମାରୁଛେଁ ମା ସୁରେଶ୍ୱରୀ, ଜୁହାର କରୁଛେଁ ମା ମହେଶ୍ୱରୀ ଗୋ, ମତେ ମା ତୋର କରୁଣା କରିଥା। ବାବୁରେ, ଆଗୋ ଦୁର୍ଗତି ନାଶିନୀ, ଦୈତ୍ୟ ବିନାଶିନୀ, ଜନକ ଜନନୀ ମା। ଚଣ୍ଡିକା ଚର୍ଚ୍ଚିତା ଚାରୁ ହାସିନୀ ଗା, ରକ୍ତ ନୟନୀ ଗୋ ମା। ଦୁର୍ଗତି ନାଶିନୀ, ଦୈତ୍ୟ ବିନାଶିନୀ, ଜନକ ଜନନୀ ମା। ଚଣ୍ଡିକା ଚର୍ଚ୍ଚିତା ଚାରୁ ହାସିନୀ ଗା, ରକ୍ତ ନୟନୀ ଗୋ ମା। ରେ ରେ ରକ୍ତ ନୟନୀ ଗୋ, ତୁଇ ରଣ ଚଣ୍ଡିକା। ଏନ୍ତା ବିପଦର ବେଲେ ମା, ତୁଇ ହେବୁ ସଖା। ନଡ଼ିଆ ମାରୁଛେଁ ମା ସୁରେଶ୍ୱରୀ, ଜୁହାର କରୁଛେଁ ମା ମହେଶ୍ୱରୀ ଗୋ, ମତେ ମା ତୋର କରୁଣା କରିଥା। ନଡ଼ିଆ ମାରୁଛେଁ ମା ସୁରେଶ୍ୱରୀ, ଜୁହାର କରୁଛେଁ ମା ମହେଶ୍ୱରୀ ଗୋ, ମତେ ମା ତୋର କରୁଣା କରିଥା। ବାବୁରେ, ଏନ୍ତା ଯଦି ମାକେ ଡାକି ଡାକି ଯଦି ସକାଳ ପୁଆ ଡାକମା ବେଲେ ବାବୁରେ, ମା ନାଇଁ ଶୁନା। ଇଟା ହଉଛେ କଳି ଯୁଗ। ହଁ, ହଁ, ହଁ। ଇ କଳି ଯୁଗର ଅର୍ଥ କାଣା ଜାନଛୁ ବାବୁରେ? କାଣା ଅଛି? ଇ କଳି ଯୁଗର ଅର୍ଥ ହେଲା ଯେ, କଳିକେ ଯୁଗ ବୋଲୁଛେ। ହେନ୍ତା କାଁ? ଆମେ ମାନେ ସମସ୍ତେ ଯଦି କଳିକେ ଯୁଗିକରି ଚଲମା ବେଲେ, ତାହେଲେ 2-4 ଦିନ ଅଧିକା ବଞ୍ଚମା। ଆର୍ ଯଦି ନାଇଁ ଯୁଗିଲୁ? ଦିନେ ବେଲେ କଟି ବି ଯିବା। ହଁ, ଏ ବୁହା। ତେଣୁକରି ତାର ନାଁ ହେଲା କଳି ଯୁଗ। ମୋରଟା କଟଲେ କର୍ତ୍ତା ବଜାର, ମୁଇଁ ନାଇଁ ଯୁଗତି ବଲ ତ। ହେଲେ ଗୁଟେ କଥା ବାବୁରେ, ଇ କଳି ଯୁଗର ଭଜନଟେ ଗାମା। ହେ କେନ୍ତା ବତରା ଗାମା ଜାନିଛ ବାବୁରେ? ବତରା, ବତରା। ତାହେଲେ ଗାମା ବାବୁରେ। ହଁ, ହଁ। ଆରେ ମାୟା, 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 ମୋର ମାୟା। ଆରେ ସଂସାର ଲାଗିଛେ ମାୟା। ବାବୁରେ, ଆରେ ଗଛର ମାୟା ଖାଇଲେ ଲାଗୁଛେ ମିଠା ରେ, ଆରେ ଯେତେ ମାୟା ତ ପିତା। ଆରେ ରହିତା ଟାକି ରେ ରହିତା ଟାକି, ଆରେ ରହିତା ଟାକି ରେ ରହିତା ଟାକି। ହେ ତତେ ଯମ୍, ହେ ଦିନେ ଯମ୍, ହେ ତତେ ଯମ୍ ନେବା ଦିନେ ବେଟି ରେ, ବାବୁ ରହିତା ଟାକି। ବାବୁରେ, ଆରେ ରହିତା ଟାକି ରେ ରହିତା ଟାକି, ରହିତା ଟାକି ରେ ରହିତା ଟାକି। ହେ ତତେ ଯମ୍, ହେ ଦିନେ ଯମ୍, ହେ ତତେ ଯମ୍ ନେବା ଦିନେ ବେଟି ରେ, ବାବୁ ରହିତା ଟାକି। ହେ ତତେ ଯମ୍ ନେବା ଦିନେ ବେଟି ରେ, ବାବୁ ରହିତା ଟାକି। ସନ୍ତ କବି ଭୀମ ଭୋଇ ଗୁଟେ ପଦଟେ ଲେଖିଛନ୍। କାଁ ବୋଲେ? କାଁ ବୋଲେ ଲେଖିଲେ ଜାନଛୁ ବାବୁରେ? ଆରେ ବୁଝିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭବ। ଆରେ ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ଆଚ୍ଛା, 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 ଆଚ୍ଛା। ବାବୁରେ, ଆମର କର୍ତ୍ତବ୍ୟ ହଉଛେ ଆମେ ପୁରାଣ ଶାସ୍ତ୍ର ଟିକେ ବୁଝିକରି ଯିମା ବୋଲେ କିଛି ମୂଲ୍ୟ ରହେବା। ହେଲେ ଆର୍ ପଦେ ଭାଗବତରେ ପ୍ରମାଣ ଅଛେ ବାବୁ। କାଁ ବୋଲେ? କାଁ ବୋଲେ ଜାନିଛୁ ବାବୁରେ? ଆରେ ପଦକୁ ପଦ ସୁଧାରସ। କହିଲେ ଜଗନ୍ନାଥ ଦାସ। କହିଲେ ଜଗନ୍ନାଥ ଦାସ। ହଁ, ହଁ, ହଁ। ପଦ ପଦକେ ଯଦି ଭାବ ଅର୍ଥ ନେଇଥିବା, ପଦ ପଦକେ ଯଦି ଅମୃତ ରସ ନେଇଥିବା, ସେନ୍ତା ପଦ୍ ମୋର ଗୁରୁ ବିପିନ ଜାଲ ଗୀତ ନାଇଁ ଲେଖନ ବାବୁରେ। ହଁ। ତାର ଚେଲା ମାନେ ବି ସେନ୍ତା ଗୀତ ନାଇଁ ଗ। କାନ୍ତି ନେତ୍ର ଦେଖିଲେ ଦହିଲା ଅନଙ୍ଗ ଅନପରା ସହେ, ଦହିଲା ଅନଙ୍ଗ ଅନପରା ସହେ। କି ଉପାୟ ଏବେ କରିବି ମୁଇଁ ଯେ କାହାକୁ କହିବି ଯାଏ। ହରେ ହେ କେ ହୋଇବ ସଖା ଜାଣିବ ରାଧିକା ଦୀନବନ୍ଧୁ, ଦୀନବନ୍ଧୁ। ଆଜି କିପରି ପାଇବେ ରାୟ ଦୀନବନ୍ଧୁ ହୋ। ବାବୁରେ, ଆଜି ଯମୁନା ଘାଟକେ ଯାଇଛେଁ, ଆର୍ ଏନ୍ତା ପତ୍ରେ ମୋର ସେ ସପୁର ମୁଇଁ ରାଧା ମାଇକେ ଦେଖି ଦେଇଛେଁ। କାହାକେ? ମୋର ମାଇ ଘରକେ ବାବୁରେ। ବା, ତୋର ମାଇକେ ଦେଖିଲୁ? ହଁ। କେନ୍ତା କଲା? ଦେଖି ପାଗଲ କରିଦେଲା ମତେ। ହେନ୍ତା କାଁ? ହଁ। ଏ ବା, ଆମର ମୁଡ଼ିଏ ପିଟ୍ ନାଇଁ ତୋର। ହେ ସାନ କରି ଧର ତ ବାବୁରେ। ହଁ। ଧନକେ ମୋର୍ ମନର କଥା, ସୁନାକେ ମୋର୍ ମନର କଥା, କିଏ ଯାଇ କହିବ ରେ? ସୁନାକେ ମୋର୍ ମନର କଥା, ରାନୀକେ ମୋର୍ ମନର କଥା, କିଏ ଯାଇ କହିବ ରେ? ବାବୁରେ, ନ ପାଇଲେ ମୋର୍ ଖବର, ନ ପାଇଲେ ମୋର୍ ଖବର, କେଉଁ ପରି ସେ ଆସିବ ରେ? ବାବୁରେ, ଧନକେ ମୋର୍ ମନ କଥା, ସୁନାକେ ମୋର୍ ମନ କଥା, କିଏ ଯାଇ କହିବ ରେ? ସୁନାକେ ମୋର୍ ମନ କଥା, ରାନୀକେ ମୋର୍ ମନ କଥା, କିଏ ଯାଇ କହିବ ରେ? ଜଣେ ଜାନିଥିଲେ କାଁ ବୋଲୁଛେଁ। ଏକା ଜାନିଛ ଦୂତିକା, ସେ କାଳେ ହେବେ ମୋର ସଖା। ଏକା ଜାନିଛ ଦୂତିକା, ସେ କାଳେ ହେବେ ମୋର ସଖା। ତାଙ୍କୁ ମୁଁ ଚିନ୍ତା କରିବି, ମିଛେ କାଜ ହୋଇବ ରେ। ଧନକେ ମୋର୍ ମନ କଥା, ସୁନାକେ ମୋର୍ ମନ କଥା, କିଏ ଯାଇ କହିବ ରେ? ବାବୁରେ, ତାହେଲେ କେନ୍ତା କଲେ ସେ ରାଧା ମାଇକେ ପାଇ ପାରମା ବୋଲୁଛେଁ? କେନ୍ତା କଲେ ପାଇବୁ? ହଁ। ଗୁଟେ କାମ କର ବିଲା। କେନ୍ କାମ? ଦୂତୀ ସଜନୀକେ ଡାକ ଦେ। ସେ ଦୂତୀ ସେ କାମ କରଛନ୍। ଦୂତୀ? ହଁ। ନାଇଁ କହ ତ ଏବେ ଆମର କେଶବ ମାଷ୍ଟର ଗୁଟେ ସେଟିଂ କରିଦେଇଛି। ଓ, ଆମର ଇ ଠକ ପଲିଆ। ହଁ, ହଁ, ହଁ। ତାହାକୁ ଡାକିଲେ ଆସିବେ? ଓଏ! ତାହେଲେ ଡାକିଦେମି ତା। ହଁ। ଦୂତୀ ଗୋ, ତୁମେ ଯେନ୍ ଠାନେ ଅଛ ମୋର ଧନ, ମୋର ସୁନା, ଟିକେ ଦୌଡ଼ି ଦୌଡ଼ି ପଳେଇ ଆସ। ଖୁଆଇ ପିଆଇକି ପଶି ଯିବେନି, ହେଥିର୍ ଲାଗି ଦୌଡ଼ି ଦୌଡ଼ି ଆଇବା। କାଁ ହେଲା? ଡାକ ବୋଇଲୁ ଡାକଲି। ଦୂତୀ ଗୋ, ଯେନେ ଥିବ ଆସ ବୋଲି, କାଁ ଠକ ପାଲିରେ ଅଛେ ଯେ ଆଇବା କାଁ? ହଁ। ହେନ୍ତା ନାଇଁ ରେ ପିଲା। ହଁ। ଦୂତୀକେ ରଚେଇ, ବସେଇ, ଉଠେଇ, ଫସେଇକି ଡାକଲେ ଯେ। ହେନ୍ତା କାଁ? ହଁ, ହଁ। ତାହେଲେ ଡାକ ଦେମା ବାବୁରେ। ଓଏ! କେନ୍ତା ବତରେ ଡାକମା ଜାନିଛୁ ବାବୁରେ? ଏ ବା, ତାର ରସ ରସାଲି, ରସାଲି ମଲି। ଆଗୋ ଧନ ମାଲିକ ମୋର ଦେଖଲା ବେଲୁ ରେ। ଏ ସେ ମୋର ନଥ ପିନ୍ଧିକେ ମୋର ଦେଖଲା ବେଲୁ ରେ। ହେ ସେ ମୋର ଗୁନା ପିନ୍ଧିକେ ମୋର ଦେଖଲା ବେଲୁ ରେ। ଇ ମୋର ମନେ ଚେତନା ବନା। ଇ ମୋର ମନେ ଚେତନା ବନା ରେ ସୁନା। ଆହା। ମୋର ରାନୀ, ଆସଲୋ ମୋର ଦୂତୀ ନବୀନା। ଆସ ରେ ମୋର ମଲି ଦହନା। ହେଡ଼କି କଲବଲରେ ଅଛୁ? ହଁ। ମହାବିଦ୍ୟାଳୟ ତୋର ଗୁଲଗୁଲା ଦେଖିକରି। ଇ ଆଜ୍ଞା କର୍ ଲାଗି ମୁଇଁ ଏତେ କଲବଲ ହଉଛେଁ। ହେତାର ଗୁଲଗୁଲା ହେଟି ଗଲା। ହଁ, ହଁ। ଆରେ, ଆଗୋ ଧନ ମାଲିକ ମୋର ଦେଖଲା ବେଲୁ ରେ। ସେ ମୋର ନଥ ପିନ୍ଧିକେ ମୋର ଦେଖଲା ବେଲୁ ରେ। ଏ ମୋର ସିନ୍ଦୁର ମାଖିକେ ମୋର ଦେଖଲା ବେଲୁ ରେ। ଏ ମୋର ମନେ ଚେତନା ବନା, ଏ ମୋର ମନେ ଚେତନା ବନା ରେ ସୁନା। ମୋର ରାନୀ, ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଆସ ଗୋ ମୋର ମଲି ଦହନା। ଆରେ, ମୋର୍ ମାଇ କାଣା ପିନ୍ଧିଥିଲେ ଜାନିଛୁ? ହେ ବାବୁ, ଆଗୋ ଡେବିରେ ନାକେ ତାର୍ ନଥଟେ ପିନ୍ଧିଥା। ହେ ତୋର୍ ମୁହୁଟା ଯାଉଥା ମାନି ରେ ରାନୀ, ମୁହୁଟା ଯାଉଥା ମାନି। ଡେବିରେ ନାକେ ତାର୍ ନଥଟେ ପିନ୍ଧିଥା। ଏ ତୋର୍ ମୁହୁଟା ଯାଉଥା ସାଜି ଗୋ ରାନୀ, ମୁହୁଟା ଯାଉଥା ସାଜି। ମାଖିଥିଲା ଦି ଗୁଟା ଧନ। ଏ ତୋର୍ ବାସନା ଯାଏ ଚହଲି ଗୋ ରାନୀ, ବାସନା ଯାଏ ଚହଲି। ଆରେ ହୀରା କି ମୋତି ତୁ ଦିଟା ଗଢ଼ା ଦେ, ଦିଟା ଗଢ଼ା ଦେ ରେ, ଦିଟା ଗଢ଼ା ଦେ। ଇ ମୋର୍ ମନେ ଚେତନା ବନା, ଏ ମୋର୍ ମନେ ଚେତନା ବନା ରେ ସୁନା। ମୋର୍ ରାନୀ, ଆସ ଗୋ ମୋର୍ ଦୂତୀ ନବୀନା, ଆସ ରେ ମୋର୍ ମଲି ଦହନା। ତାହେଲେ ଦୂତୀ ଘରେ ଆସୁଥିବେ କାଁ ବୋଲଛେଁ? ହଁ। ଏଦେ ବଢ଼ାଇ ଭାଲୁ ସେ ବାଲକେ ଲେପଟୁଥିବା। ଦୂତୀ ଆସବେ ବାବୁ। ହଁ, ହଁ। ଡାକିଦେମା ନେ କାଁ? ହରେ ହେ କଂସ ଭଗ୍ନୀ ସୁତ ଗୋପୀନାୟକ, କଂସ ଐରି ସେ କାଳୀ ଦଳକ। କଂସ ଅଷ୍ଟମଲ୍ଲ ହସ୍ତନାଶକ, କଂସ ଅଷ୍ଟମଲ୍ଲ ହସ୍ତନାଶକ, କଳ୍ପଯୋଗୀଙ୍କ ହୃଦୟ ଗ୍ରାହକ ଯେ କରନ୍ତି ଚିନ୍ତାମଣି। ତୁମର କାମିନୀ ରାଧିକା ପାଣି ସ୍ୱୟଂ ଏକା ନାରାୟଣ ନାରାୟଣ। ପାଶ ନାହିଁ ମୋ ଜୀବ ଜୀବନ ନାରାୟଣ। ହେ ଆସ ଦୂତୀ ଗୋପ ପୁରା ଲମ୍ପଟି, ଜାନୁ ନାନା ଯନ୍ତ୍ର ମନ୍ତ୍ର କଥାଟି। ମୋ ପୂର୍ବ କଥାକୁ ନ ଜାଣୁ ତୁ, ମୋ ପୂର୍ବ କଥାକୁ ନ ଜାଣୁ ତୁ। ରାଧାକୁ ବତାଇ ବିପ୍ର ଛେଇରେ ନହେଲେ ଯିବା ଜୀବନ। ଆରେ ଆସ ମୋର ଦୂତିକା ମନ ତେଜି ଶଙ୍କା ଦୂତିକା ଗୋ ଦୂତିକା। ମତେ ଅନଙ୍ଗ ଦେଲାଣି ବାଧା ଗୋ ଦୂତିକା। ଗୁଟେ କଥା ହେଇଛେ। କାଁ ହେଇଛେ? କାହିଁ ଜାଣିଛୁ? କାଁ ହେଇଛେ ପିଲା? ମୁଇଁ ଯେନ୍ ରାଧା ଠାନେ ମୋର ମନ ଅଛେ, ଏ ବିପିନ ଦାଦା ଘର ବି ମନ ଟା ସେନେ ଅଛେ। ଗୁଟେ ନେ? ହଁ। ବିପିନ ଦାଦା ବି ନାଇଁ ଜାନି କି ମୁଇଁ ବି ନାଇଁ ଜାନି। ଏଭେ ଏଭେ ସୋର ପାଇଛୁ, କାଣା ଜାଣିଛୁ? କାଣା? ଆରେ ହେ ମନରେ ଭାବନ୍ତି ମୁରଲୀ ଫୁକା, ରାଧା ସହଜେ ଅଟେ ବିବାହିତା। କହିବାକୁ ମତେ ମାରେ ଲାଜ, କହିବାକୁ ମତେ ମାରେ ଲାଜ। ହେମନ୍ତ ସୁମରି ଦେବାଧି ରାଜ ଯେ ଦୂତୀକୁ ମନେ ସୁମରି। ଆରେ ଆସ ଆସ ଦୂତୀ ତୋ ପ୍ରସାଦ ମୁଇଁ ସଜନୀ ଗୋ ସଜନୀ। ଆଜି ଲଭିବି ମୁଁ ଗୋପ ଗୋଇ ଗୋ ସଜନୀ। ତାହେଲେ ଅଟକେଇକି ରଖିଥିବୁ। ହଁ, ହଁ। ବାବୁରେ। ଯେ ଗୁଟେ କଥା ପିଲା। ହଁ। ମୁଇଁ ତ ଅଟକାବାଟା ଅଟକାମି। ହଁ। ତୁମେ ଯୁଡ଼େ ଯୁଡ଼େ ବୋଇଲା ଆର୍ ଦୂତୀ କାହାର କଥା ଶୁନବା? ହେଟା ଗୁହାରି କରମୁ ନୁ ଆମେ ଦୁଇ ଦୁଇଟା। ହେଲେ ଭିରକାବୁ ନେ। ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ରୁଦ୍ରାବ୍ଲିକେ ଭାସ୍କରେ ତଥା ଭିନ୍ନ ଭିନ୍ନ କର୍ତ୍ତବ୍ୟଂ ପଞ୍ଚଦେବ ନମୋସ୍ତୁତେ। ନତଂ ଚ ଶାଲା ଦେବୀ ଗର୍ହିତଂ ଚ ପରମେଶ୍ୱର। ସାକ୍ଷାତ କମଳା ଦେବୀ ମା ମମ କଣ୍ଠେ ବିଜେ କର। କୃଷ୍ଣ କେଶବ ହରି। ନୀଳାଚଳେ ବସି ନୀଳାଚଳେ। ଥର ଥର। ମୋର ନାଁଟା ଦୂତୀ ମାର ଶାଲୀ ନେତି। ମୋର ନାଁଟା ଦୂତୀ ମାର ଶାଲୀ ନେତି। ମାମୁଁ ମୋର, ହଏ ଗୋ ମାମୁଁ ମୋର, ମାମୁଁ ମୋର, ହଏ ଗୋ ମାମୁଁ ମୋର, ମାମୁଁ ମୋର, ହଏ ଗୋ ମାମୁଁ ମୋର, ମାମୁଁ ମୋର, ହଏ ଗୋ ମାମୁଁ ମୋର। ଶୁଣ ନା କହୁଛେଁ ଏଥର, ଏଥର, ଏଥର। ମୋର ନାଁଟା ଦୂତୀ ମାର ଶାଲୀ ନେତି। ମୋର ନାଁଟା ଦୂତୀ ମାର ଶାଲୀ ନେତି। ଯେ ମାମୁଁ ଗୋ। ଏ ବୁଆ ଗୋ। ଠିକ୍ କହୁଛୁ। ଯେ ମାମୁଁ ଗୋ। ଆର୍ ସୁରେଶ ଗନ୍ଧର୍ବ ମୋହର ପିତା ଗୋ, ମା ମୋ ସୌଭାଗ୍ୟବତୀ, ମା ମୋ ସୌଭାଗ୍ୟବତୀ, ମାମୁଁ ଗୋ, ମା ମୋ ସୌଭାଗ୍ୟବତୀ। ସୁରେଶ ଗନ୍ଧର୍ବ ମୋହର ପିତା ଗୋ, ମା ମୋ ସୌଭାଗ୍ୟବତୀ, ମା ମୋ ସୌଭାଗ୍ୟବତୀ, ମାମୁଁ ଗୋ, ମା ମୋ ସୌଭାଗ୍ୟବତୀ। ଯେ ମାମୁଁ ଗୋ, ମତେ ଏନେ କିଏ ଗୁଟେ ଡାକୁଥିଲା ବୋଲୁଛେ। ଏ ମା, ହେଟା ବି ଶୁନ୍ ନାଇଁ ପାଇ ତୁମେ? ନାଇଁ ପାଇ? ନାଇଁ ଗୋ ମାମୁଁ। ଏ ମା, ସେ ବାବୁ ଡାକୁଥିଲେ। ଯେ ମାମୁଁ ଗୋ, ଏ ମତେ କିଏ ଡାକେ ଦୂତୀ, ଦୂତୀ ମା, ଧକ୍ ଧକ୍ କରୁଛେ ଛାତି। ଏ ମତେ କିଏ ଡାକେ ଦୂତୀ, ଦୂତୀ ମା, ଧକ୍ ଧକ୍ କରୁଛେ ଛାତି। ଶୁଇ ନାଇଁ ହେଲା କି ଚେତି ନାଇଁ ହେଲା, ଶୁଇ ନାଇଁ ହେଲା କି ଚେତି ନାଇଁ ହେଲା। ଗୁଟା ଦିହି ମୋର୍ ହସି କରତି ରେ, ଧକ୍ ଧକ୍ କରୁଛେ ଛାତି। ମତେ କିଏ ଡାକେ ଦୂତୀ, ଦୂତୀ ମା, ଧକ୍ ଧକ୍, ଏ ଧକ୍ ଧକ୍, ଏ ଧକ୍ ଧକ୍ କରୁଛେ ଛାତି। ଶୁଇ ନାଇଁ ହେଲା କି ଚେତି ନାଇଁ ହେଲା, ଶୁଇ ନାଇଁ ହେଲା କି ଚେତି ନାଇଁ ହେଲା। ଗୁଟା ଦିହି ମୋର୍ ହସି କରତି ରେ, ଧକ୍ ଧକ୍ କରୁଛେ ଛାତି। ମତେ କିଏ ଡାକେ ଦୂତୀ, ଦୂତୀ ମା, ଧକ୍ ଧକ୍, ଏ ଧକ୍ ଧକ୍, ଏ ଧକ୍ ଧକ୍ କରୁଛେ ଛାତି। ମାମୁଁ ଗୋ, ଆର୍ ମେଲିଛେ ଝି ଝିକାର ମା, ରାତିର୍ 11 କାଁ 12। କାଣା ହେଲା ଯେ ଡାକୁଛେ ନ ବାରମ୍ବାର। ମେଲିଛେ ଝିଝିକାର ମା, ରାତିରେ 11କା 12। କାହାର କାଣା ହଲା ହେଲା ଯେ ଡାକୁଛେ ନ ବାରମ୍ବାର। ବିଭିନ୍ନ ବୋଲୁଛେ ନାଇଁ ଗଲେ ନାଇଁ ଚଲେ, ବିଭିନ୍ନ ବୋଲୁଛେ ନାଇଁ ଗଲେ ନାଇଁ ଚଲେ। ମାମୁଁ ଗୋ, ଆର୍ ମେଲିଛେ ଝିଝିକାର ମା, ରାତିରେ 11କା 12। ଆର୍ କାହାର କାଣା ଓନା ହେଲା ଯେ ଡାକୁଛେ ନ ବାରମ୍ବାର। ଏ ବିଭିନ୍ନ ବୋଲୁଛେ ନାଇଁ ଗଲେ ନାଇଁ ଚଲେ, ବିଭିନ୍ନ ବୋଲୁଛେ ନାଇଁ ଗଲେ ନାଇଁ ଚଲେ। ଦାଦି ହି ମୋର୍ ହେସି କରତିରେ ଧକ୍ ଧକ୍ କରୁଛେ ଛାତି। ହେ ମତେ କିଏ ଡାକେ ଦୂତୀ ଦୂତୀ ମା, ଧକ୍ ଧକ୍, ହେ ଧକ୍ ଧକ୍, ହେ ଧକ୍ ଧକ୍ କରୁଛେ ଛାତି। ଯେ ମାମୁଁ ଗୋ, ଏନ୍ତା ହେଲେ ବାବୁ ଘରେ ଡାକିଥିଲେ କାଏଁ? ଯେ ମାମୁଁ ଗୋ, ଆରେ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରେ ଛାଡ଼ିଲେ ଗୃହ ପିରତି। ପ୍ରବାସ ହୋଇଲେ ନନ୍ଦ ମନ୍ଦିରେ। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମହଚନ୍ତି କୃଷ୍ଣ ମାଧବ ଯେ ଛାଡ଼ି ନ ଗୃହ। ଆଗୋ ଏମନ୍ତ ସମୟେ ଦୂତିକାକୁ, ଦୂତିକାକୁ, ଦୂତିକାକୁ ଦେଖି ହରଷ ନନ୍ଦ କୁମାର ଦୂତିକାକୁ ଗୋ। ଯେ ମାମୁଁ ଗୋ, ଏମାନେ ଡାକୁଥିଲେ ବୋଲୁଛ? ହାଁ? ବାବୁ ଗୋ, ହେନ୍ତା ହେଲେ ଉଲ୍ଟି ହଉଛେ। ଭଲେ ଥ, ଭଲେ ଥ, ଉଠ, ଉଠ। ମା, କାଁ କାମ ପଡୁଛି ଯେ ଏନ୍ତା ରାତି ବିତି ଡାକୁଥିସ ଗୋ? ଲଭ୍ ଲେଟର ଦଉଛନ୍ ଟିକେ ଛିନ। ଇ ପିଲାମାନଙ୍କୁ ଯେ ଆଜି ଆମେ ବଡ଼ ବିପଦରେ ପଡି ଯାଇଛୁ ଗୋ ଦୂତୀ। ଆଜି ମଝା ନଦୀ ଭାସି ଯାଉଛୁ। ଯଦି ତମେ ଯଦି ଛିନି ନାଇଁ ରଖବ ବେଲେ, ଆର୍ ଛିନବାର ଲାଗି ଆର୍ କେହି ନାଇଁ ନ, ନା ରେ ବାବୁ। ଏ ଦୂତୀ ଗୋ। ହଏ, ହଏ। ଆଜି ଯମୁନା ଘାଟେ ମୁଇଁ ଜଣେକେ ଦେଖି ଦେଇଛେଁ। ତୁମେ ଯାଇକରି ଟିକେ ଆନିଦେ ତ ବୋଲେ ଭଲ୍ ହେତା। ଦୂତୀ ଗୋ, ହେ ଆଜି ବେଲ ବୁଡ଼ାକେ, ଆରେ ଯମୁନା ଘାଟକେ ତୁମ ପରାର ନନୀଟେ। ଆରେ ପାଏନ୍ ଗଲା ବେଲେ ମତେ ଦେଖିରେ ହସି ଦେଲା ତାର ହସିଟେ। ଦୂତୀ ଗୋ, ହସି ଦେଲା ଯେନ୍ତା ମୁଇଁ ସହି ଦେଲି। ହୋ ଗୋ ମାମୁଁ। ହେଲେ କାଁ କଲା ଜାନିଛ? ଠାକୁର ଜି, ସେ ବାଉରି ହେଟା କାଁ ବୋଲଛେ, ହସୁଥିସି ନ ତ। କିଏ କହୁଛେ? ବାବୁରେ, ହସି ଦେଲେ ଯେ ମୁଇଁ ସହି ଦେଲି। ହେଲେ କାଁ କଲେ ଜାନିଛ ବାବୁରେ? କାଁ କଲେ ଜାନିଛ ବାବୁରେ? କହିଦେ ପିଲା। ଆଗୋ ଠାରି ଦେଲା ତାର ଇ ଡେବ୍ରି ଆଁଖଟା, ଚଲ କଲା ମୋର ଛାତିକେ। ଆଗୋ ଠାରି ଦେଲା ତାର ଇ ଡେବ୍ରି ଆଁଖଟା, ଚଲ କଲା ମୋର ଛାତିକେ ରେ ଛାତିକେ। ହେ କାଲି ବେଲ ବୁଡ଼ାକେ, ହେ କାଲି ଯମୁନା ଘାଟକେ, ଆରେ ତୁମର ପରାର, ତୁମର ପରାର ଗୁଆ ସେନ୍ଟେ। ହେନ୍ତା କାଁ? ବାବୁରେ। ମଲା ରେ ବୁଆ ହୁଡ଼ିଆ ଫସଲା ଆଇଛେ ରେ। ଧରି, ଧରି, ଧରି। ମୋ ବାବୁରେ, ହେ କାଲି ବେଲ ବୁଡ଼ାକେ, ନଲକୁଆକେ, ତୁମ ପରାର ନନୀଟେ। ଦୂତୀ ଗୋ। ବୁଢ଼ା ଚନ୍ଦନ କୁଆକେ ତୁମ ପରା ଡରିତେ। ଆରେ ପାଏନ୍ ଗଲା ବେଲେ ମତେ ଦେଖି ଗୋ ହସି ଦେଲା ତାର ହସିକେ। ଆରେ ଠାରି ଦେଲା ତାର ଡେବ୍ରି ଆଟା ଚଲ କଲା ବର ଛାତିକେ ଦୂତୀ ଗୋ। ଆରେ ଠାରି ଦେଲା ତାର ଡେବ୍ରି ଆଟା ଚଲ କଲା ବର ଛାତିକେ। ଖାଲି ନଲକୁଆକେ, ନଲକୁଆକେ, ବର ବୁଢ଼ାକେ, ତୁମର ପରା, ତୁମର ପରା ଟୁକେଲକେ। ଦୂତୀ ଗୋ। ହାୟ ହାୟ। କାଁ ହେଇଛେ ଜାନିଛ? କାଁ ହେଇଛେ? ସେ ମୋର୍ ରାଧା ମାଇ ଘରକେ ଟିକେ ଆନିଦେବ ଯ। ଓ! ହେନ୍ତି ମୁଇଁ ନି ଯାଏ। ବୁଆ, କାଣା ନେଲେ ଯିବ? ସୁନା, ରୂପା, ମାଲି, ଗହଣା, ମୁଦି। ବୋଇଲେ ଏନ୍ତା ବୋଲିଥିଲେ ତ ଫିରି ସାର୍ ତନକୁ। ହଁ, ହଁ। ପିଲାନେ ଗଦା ଗଦା, ଗଦା ଗଦା। ବୋଇଲେ କାଣା କାଣା ଦେଲେ ଯିବ କହ? କାଣା ନେବ? ଦେଖୁଛ ମୋର୍ ଭାଇମାନେ କାଁ ବୋଲୁଛନ୍ ଦେଖ। ଏନ୍ତାଟା ମତେ ଦରକାର ନି ନ। କେନ୍ତାଟା ଦରକାର? ହାର। ଓ ହା, ହା, ହା। କାନରଟା। ହଁ, ହଁ। ଚୁଡ଼ି। ହଁ। ପାଞ୍ଜଲ। ହଁ, ହଁ। ଯେନ୍ ହେତୁ ମୋର୍ ଭାଇମାନେ କହୁଛନ୍, ସମ୍ବଲପୁରୀ ସ୍ୱରରେ ଦେମା ବାବୁରେ। ଓ! ଆରେ ଆମର୍ ଦୂତୀକେ ଶୁଣା। ଏ ବା, ସୀତା ଆନୁଛେ। ଆରେ ଜାଣା ମାଗବ ତାଣା ଦେମି ମୁଇଁ ଧନ। ଆରେ ଜାଣା ମାଗବ ତାଣା ଦେମି ମୁଇଁ ଧନ। ଆନି ଦେବ ବୋଇଲେ ରାଧା ଧନରେ ଚଉସରାଟେ। ପୁରା ଡାକିଲା ରାତିରେ ଚପ୍ କରାତି। ଚପ୍ କରାତି ରେ ସେ। କେନ୍ ନେ ଜାନିଛୁ ବାବୁରେ? ହେ ଗଞ୍ଜା କୁକୁରା ଡାକିଲା ରାତି ପୁଆର ଗାଁକେ। କେନେ ଥିଲୁ ରେ ଆମର ଖାଇବାକୁ? ଏନେ କେଡ଼େ କେଡ଼େ, କେଡ଼େ ଗଞ୍ଜା ମାନେ ଅଛନ୍ ଜାନିଛୁ ତ ବାବୁ? ବାବୁରେ, କାହିଁ ଗଲେ ଏମାନେ ବୋଲୁଛନ୍? ହଁ ବାବୁରେ। ଆରେ ଆହା ମୋର୍ ଦୂତୀକେ ଶୁଣା। ଆହା ମୋର୍ ଦୂତୀକେ ଶୁଣା। ଜାଣା ମାଗବ ତାଣା ଦେମି ଗୋ ଧନା। ଜାଣା ମାଗବ ତାଣା ଦେମି ଗୋ ଧନା। ଏ ରାଧା ଆନି ଦେବି ବରଜୁ ବଡ଼ରେ ଚପରାଟେ। ଏ ଗଞ୍ଜା କୁକୁରା ଡାକିଲା ରାତି ଆମର ଗାଁକେ। ଦୂତୀ ଗୋ। ହଏ, ହଏ। ମୁଇଁ ପ୍ରଥମରେ କାଣା ଦେମି ଜାନିଛ? ଆଗୋ ହସ୍ତକୁ ରତନ ଚୁଡ଼ି। ହସ୍ତକୁ ରତନ ଚୁଡ଼ି। ଆନି ଦେମି ଗୁଟେ ଟେରିକର ଶାଢ଼ୀ। ଆଗୋ ଆନି ଦେମି ଗୁଟେ ଟେରିକର ଶାଢ଼ୀ। ଦେଖୁଛୁ ଗୋ, ଆମେ ନାଇଁ ପିନ୍ଧୁ ଟେରିକର ଶାଢ଼ୀ। ବା, କାଁ ହେଲା ଯେ ନାଇଁ ପିନ୍ଧୁ? କାଁ ଶାଢ଼ୀ ପିନ୍ଧବା? ଏ, ଟେରିକର ଶାଢ଼ୀ ଗୁଟେ ଦେବ ଯେ ହେବା। ଯଦି ଟେରିକର ନାଇଁ ପିନ୍ଧଲେ କାଣା ପିନ୍ଧବୁ? ସମ୍ବଲପୁରୀ double border. Sambalpuri double border. ସବୁ ଘିନିଦେମା। ତମେ ଅଛ ମୋର୍ ସାଙ୍ଗେ ତ? ବେସ୍, ମୋର୍ ଦାଦା ଥିଲେ ଚିନ୍ତା ନାଇଁ ନ। ବାବୁରେ, ଆଗୋ ହସ୍ତକୁ ରତନ ଚୁଡ଼ି। ଦେମି ସମ୍ବଲପୁରୀ ମୁଇଁ ଶାଢ଼ୀ, ଆନି ଦେମି ସମ୍ବଲପୁରୀ ମୁଇଁ ଶାଢ଼ୀ। ମୋର୍ ଦାଦା ମାନଙ୍କର କଥା ରଖମି। କହୁଛେଁ, ଏ ଧନ ପଡ଼ିଥିବା ଡବଲ ଧଡ଼ିରେ ସବୁ ଗରାଖି। ଗଲା କୁକୁର ଡାକିଲା ରାତିରେ ଆମର ଗାଁକୁ। ତାପରେ ଇଟା ତ ଗଲା, କାଁ ବୋଇଲ ଦାଦା? ମୁଲୁ ଲଗାଉଛେ ଯେ, ଲଗାଉଛେ, ମୁଲୁ ଲଗାମି। କାଣା ଅଛି ବାବୁରେ? ଆର୍ କାଣା ଅଛି ଜାନିଛ? ଆର୍ କାଣା ଦେମା? ଆଗୋ କର୍ଣ୍ଣରେ ଯେ କର୍ଣ୍ଣ ଫୁଲ। କର୍ଣ୍ଣରେ ଯେ କର୍ଣ୍ଣ ଫୁଲ। ଆନି ଦେମି ଗୁଟେ ଲେସାର ପାଞ୍ଜଲ, ଦେମି ତୋତେ ଗୁଟେ ଲେସାର ପାଞ୍ଜଲ। ଓଗୋ, ସୁନିଆ, ସୁନିଆ। ପ୍ଲାଷ୍ଟିକ ପାଞ୍ଜଲ ଦେମି ବୋଲଛେ। ପୁରା ରୂପାଟା ଆନିଦେବ, 5 ଭରି ଲେଖାନ ଥିବା। ଦେବ କି ନି? ହଁ, ମୋର। କାଁ ବୋଲୁଛ? ଏ ବା, ରୂପାଟା ପରେ ଦେ। ରୂପାର ପାଞ୍ଜଲ ଦା। ହଁ, ହଁ, ଦେମୁ ଗୋ ଦୁତି। ହେନ୍ତା ତ। ବେଶ। ହଁ, ହଁ। ଆଗୋ କର୍ଣ୍ଣେ ଦେମି କର୍ଣ୍ଣ ଫୁଲ। କର୍ଣ୍ଣେ ଦେମି କର୍ଣ୍ଣ ଫୁଲ। ପାଦେ ଦେମି ସାରେ ରୂପାର ପାଞ୍ଜଲ। ପାଦରେ ଦେମି ରୂପାର ପାଞ୍ଜଲ। ହେନ୍ତାଟା ଦେବ, ହେନ୍ତାଟା। ହେନ୍ତାଟା, ହେନ୍ତାଟା ବୋଲେ। ସତେ ବୋ, ଆମର ଲିସାନ ବାଲା ଭାଇ କାଲି ଠିକ କହୁଥିଲେ। କାଁ ବୋଲୁଥିଲେ କି? ଟୁକେଲ ମାନେ ଛଡ଼େଇ ଛଡ଼େଇ ସବୁ ନେଇ ଯାସନ୍। ଓଏ! ହଁ, ବାବୁରେ, ହେଲେ କାଣା କର୍ମା ବାବୁରେ? ଆଗୋ ପାଦେ ଦେମି ସତେ ରୂପାର ପାଞ୍ଜଲ, ପାଦରେ ଦେମି ରୂପାର ପାଞ୍ଜଲ। ଏ ଧନ ଦିଶୁଥିବ ତ ସୁନ୍ଦର ରେ ରାତି। କୁକୁର ଡାକିଲା ରାତିରେ ତୁମର ଭଡ଼ାକେ। ହାୟ ହାୟ। ଇ ସବୁ କିଛି ଦେମି, ତାହେଲେ ଯଅ ମୋର ମାଇ ଘରକେ ଆନିଦେବ ଟିକେ। ଇଏ ବୁଆ, ଗାଡ଼ି ଭଡ଼ା? ଫେର୍ ଗାଡ଼ି ଭଡ଼ା କାଁ କରବୁ ତୁଇ? ଆର୍ ତୋତେ କାଁ? ଯେ ଦୁତି କାଁ ବୋଲୁଛନ୍? ଇନେ ଗୁଟେ ବି ଧରା ନାଇଁ ନ ତୁମର ଗାଁରେ ବୋଲୁଛନ୍। ବାବୁରେ। ଆରେ ଉଦିଛେ ପାହାତି ତରା। ଆର୍ ଉଦିଛେ ପାହାତି ତରା। ଆର୍ ଇନେ ନେଇ ନ ଗୁଟେ ଧଙ୍ଗରା। ଦୁତିକେ ଭୁଲାବାର ଲାଗି କିଏ ଅଛନ୍? ଆର୍ ଇନେ ନେଇ ନ ଗୁଟେ ଧଙ୍ଗରା। ସଭେ ହଉଛନ୍ ତରା। ନେହ ତ ବୁଲାତେ ପରାକେ ପରାରେ ଚପ୍ କରାଟି। ବାବୁରେ। ସଭେ ହଉଛନ୍ ତରାକେ ତରା ଗୋ। ବେଶ, ବେଶ। ଆରେ ଉଦିଛେ ପାହାତି ତରା। ଉଦିଛେ ପାହାତି ତରା। ଇନେ ନେଇ ନ ଗୁଟେ ଧଙ୍ଗରା। ଇନେ ନେଇ ନ ଗୁଟେ ଧଙ୍ଗରା। ନେହ ତ ବୁଲାତେ ପରାକେ ପରାରେ ଚପ୍ କରାକେ। କୁକୁର ଡାକିଲା ରାତିରେ ଆମର ଭଡ଼ାକେ। ମୋର ଲିସାନ ଭାଇ। ତାହେଲେ ଯ। ହଏ ଗୋ, ଇ ପିଲାର ସାଙ୍ଗେ ଯିବା, ଖର୍ଚ୍ଚ କରିଦେବୁ ଟିକେ। ପଇସା ପତର ନି ମାନେ। ଆଜ୍ ମୋର ଭାଇ ମାନଙ୍କର ସାଙ୍ଗେ ଗଲେ ତ ପଲେଇ ଯିବ।